ହେଲୋ, ନମସ୍କାର, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ, ଆର୍ ମୁଇଁ ବି ବହୁତ ଭଲରେ ଅଛେଁ। ଆର୍ ବହୁତ ଦିନ ଭିଡ଼ିଓ ନି ଆଉଥାଇ, ଆଜି ଗୁଟେ ନୂଆ ଭିଡ଼ିଓ ସାଙ୍ଗେ ଆପଣମାନଙ୍କୁ ସମସ୍ତଙ୍କୁ ୱେଲକମ୍ କରୁଛେଁ। ଆଜି ସକାଲୁ ସକାଲୁ ଦେଖ ଷ୍ଟାର୍ଟ ହେଇଗଲା ଆମର୍ ବରି ପକା। ଏଇଟା ମୋର୍ ମା ମୁଇଁ ଉପରକେ ଆସ୍ଲା ବେଲେ ବିରି ଫେନୁଥିଲେ, ଏଟାକେ ସେ ବିରି ଫେନସନ୍ ଯେନ୍ ବୋଲସନ୍, ହେନ୍ତା ଫେଣା ଫୁଣି ଚାଲିଥିଲା। ତ ଉପରକେ ଆସ୍ଲି ଦେଖଲି, ଆଜ୍ ସକାଲ ସକାଲ ଷ୍ଟାର୍ଟ ହେଇଯାଇଥିଲା ବିରି ଫେଣା। ତ ଆଜି ଆମର୍ ଘରେ ହଉଛେ ବରି ପକା, ଇଥିରୁ ଆପଣ ଜାନି ସାରିଥିବେନ। ଆରୁ ବରି ପକା ବି ଗୁଟେ ବହୁତ ବଡ଼୍ ଜିନିଷ୍ଟେ ଏ ବୋଲସନ୍। ଧାନ୍ ସିଝା ଯେନ୍ତା, ବରି ପକା ବି ହେନ୍ତା। ତ ବର୍ଷକର ଗୁଟେ କାମ୍ ଇଟା ଉସରିଲା ବୋଲିକରି କହେସନ୍ ଇଟା ବରି ପକାବାରଟା। ତ ଆସ୍ଲା ବେଲକେ ମା ଫେନୁଥିଲେ ବିରି, ଆରୁ ଇଟା ଏଇନ ପକା ହଉଥିଲା ବଡ଼ି। ଆରୁ ଆଜି ଆମର୍ ଗାଁରେ, ଆମର୍ କୁଟୁମଲା ହାଇସ୍କୁଲରେ ଯେନ୍ ଆମର୍ ହେଡ଼ମିଷ୍ଟ୍ରେସ୍ ଥିଲେ, ସେ ତାକର୍ ରିଟାୟାରମେଣ୍ଟର ଭୁଜି ନି ଦେଇଥିଲେ, ତ ସବୁ ଷ୍ଟାଫ୍କେ ଭୁଜି ଦେବାର୍ ଥିଲା। ଆରୁ ସେନ ଆମକୁ ବି ଇନଭାଇଟ୍ କରାହେଇଛେ ଆଜି, ମା ବାପାକେ, ମତେ। ତ ଆଜି ସେନ୍କେ ବି ଯିବାର୍ ଥିଲା। ଆଜି ଆମର୍ ଘରକେ ସବୁ ଷ୍ଟାଫ୍ ମାନେ ବି ଆସୁଥିଲେ ଗୁଟେ ଗୁଟେ କରି ଭୁଜି ଲାଗି। ବେଲେ ଭୁଜି କରି ଯାଉଥିଲେ, ଆମର୍ ଗାଁରେ ଭୁଜିଟା ହଉଥିଲା, ତ ଆମର୍ ଘରକେ ସମସ୍ତେ ଟିକେ ଟିକେ ବୁଲି ବୁଲା ଆସୁଥିଲେ। ତ ଇନ ଫେର୍ ବଡ଼ି ବି ପକା ହଉଛେ, ଆର୍ ସିଆଡ଼କେ ବି ଯିଆ ହଉଥିଲା। ତାପରେ ହେଟା ଦେଖ, ମା ବଡ଼ି ପକଉଥିଲେ ଫେନି ସାରିଲା ପରେ। ଇଟା ଏତେ ସୁନ୍ଦର ବଡ଼ି ପକା ହେଇଛେ ଦେଖ। ଏଥିରେ ମୁଇଁ ବି ଅଧା ହେଲ୍ପ କରିଛେଁ, ବାକି ମୋର୍ କ୍ଲିପ୍ ନେବାର୍ ଲାଗି କିଏ ନି ଥାଇ, ତ କ୍ଲିପ୍ କିଏ ନି ନେଇ, ମୁଇଁ ପଛେ ଏଇଟା ଉଠେଇଦେଲି। ତାପରେ ସାର୍ ମାନେ ଆସ୍ଲେ ଏନ୍ତା ତଲକେ, ଏଇଟା ମା ଚାହା ଚୁ ବନେଇଗଲେ, ବେଲେ ମୁଇଁ ଏଇଟା ମତେ କହିଲେ କି ହଁ, ବିରି ଫେନି ଲାଗୁଥା ଟିକେ ବୋଇଲେ, ତ ମୁଇଁ ବି ଟିକେ ଟ୍ରାଏ କରୁଛେଁ ଏଇଟା। ମୁଇଁ ବି ଟିକେ ରଛେ ଜାନ୍ସି ଏନ୍ତା ଫେଣି ଫୁଣା, ମତେ ବି ଭଲ୍ ଲାଗ୍ସି ଫେଣବାର୍ ଲାଗି, ଏନ୍ତା ଜିନିଷ୍ ମାନେ କରବାର୍ ଲାଗି। ତ ସେ ପାଖେ ବହୁଟେ ଥିଲେ ବେଲେ ଭଲ୍ ଲାଗୁଛେ ଫେଣ୍ ବୋଲି କହୁଥିଲେ ଯେ ଖୁସି ଲାଗୁଥିଲା ପଛେ। ତାପରେ ଏଇଟା ବରି ପକେଇ ସାରଲୁ, ତାରପରେ ଆମେ ଚାଲଲୁ ଆମର୍ ଭୁଜି ଖାଇଲା ନିକେ। ତ ଏଇଟା ଆମର୍ ଗାଁର ରୋଡ୍ ରାସ୍ତା, ଆମର୍ ବଗିଚାରେ ହଉଥିଲା, ଆମର୍ ବାଡ଼ିରେ ଆକ୍ଚୁଆଲି ଭୁଜିଟା ହଉଥିଲା। ତ ସେନ୍କେ ଆମେ ଯାଉଥିନୁ। ଏଇଟା ଯିବାର ରାସ୍ତା ଦେଖୁନ୍, ଏଇଟା ଆମର୍ ଏନ୍ତା ସିଧା ଯିବେ, ଏଇଟା ଆମର୍ ଛକ୍ ଯେନ୍ ଉପରପଡ଼ା ବୋଲସନ୍, ଏନ୍ତା ସିଧା ସିଧା ଯିବେ। ଆର୍ ସେନ ବହୁତ ବଢ଼ିଆ ହେଇଛେ, ସେନ ଆମ୍ ଗଛ୍ ମାନେ ଅଛେ ବହୁତଟେ, ଆରୁ ଆମର୍ ବାଡ଼ିଟା ବହୁତ ବଡ଼ଟେ ବି। ସେନ ସବୁ ଭୁଜି ଭୁଜା କରବାର୍ ଲାଗି ବହୁତ ବଢ଼ିଆ, ବହୁତ ଠାନୁ ବି ଆସନ୍, ବହୁତ ବଢ଼ିଆ ବି ହେଇଛେ ସେ ଜାଗାଟା, ପିକନିକ୍ କରି ଆସନ୍ ବହୁତଟେ ଲୋକ୍। ତ ସେନ କର୍ମା ବୋଲିକରି କହିଲେ, ଆର୍ ଆକ୍ଚୁଆଲି ସେନ ସବୁ ସୁବିଧା ଅଛେ, ପୁରା ପିକନିକ୍ ସ୍ପଟ୍ ଏନ୍ତା ହେଇଛେ, ବଡ଼ ବଡ଼ ଆମ୍ବ ଗଛ ମାନେ ଅଛେ, ବଡ଼ଟେ କୁଆଁ ଅଛେ, ସେଥିର୍ ଲାଗି ସବୁଥିର୍ ସୁବିଧା ଅଛେ। ଦେଖୁନ୍, ଏଇଟା ଆମର୍ ଗାଁର ସ୍କୁଲ୍ ଏ। ବହୁତ ବଢ଼ିଆ ହେଇଛେ। ଆର୍ ଇ ଜାଗାଟା ହଉଛେ ଆମର୍ ଖେତ୍ ଏ, ବେଲେ ଏଇଟା ଟିକେ ଦେଖେଇ ଦଉଛେ। ଦେଖୁନ୍, ଏଇଟା ଯେତେ ଦିଶୁଛେ ଏଇଟା ଆମର୍ ଖେତ୍ ଏ ଏଇଟା। ତାପରେ ଏଇଟା ଯିବେ, ଦେଖୁନ୍, ଶିବ ମନ୍ଦିର୍ ଏ ଆମର୍ ଗାଁର ଏଇଟା ବନ୍ଧ ପାଖର୍। ଏନା ବନ୍ଧଟେ ଅଛେ ଆମର୍, ଆମର୍ ଯେନ୍ ସର୍ ଟାଇପ୍ ର ଯେନ୍ ବୋଲସନ୍ ହେନ୍ତାଟା। ଆରୁ ଇନ୍ କେସ୍ ଆମେ ଆଗରୁ ଛୋଟ୍ ବେଲେ ଗାଧି ଆସୁଥିନୁ, ବହୁତ ବଢ଼ିଆ ଲାଗୁଥିଲା ଏଇ ଜାଗାତେ ଉଧଲା ଉଧଲି କରବାର୍ ଲାଗି। ଦେଖୁନ୍, କେତେ ହି ବଢ଼ିଆ ପୁରା ହେଇଛେ। ଆର୍ ପାଖେ ଗୁଟେ ବରଗଛଟେ ଅଛେ, ସେ ବରଗଛରେ ଆମେ ସବୁବେଲେ ଦୁଲି ଦୁଲୁମୁ ଆସିକିନା, ବହୁତ ବଢ଼ିଆ ଲାଗେ ଏଇ ଜାଗାକେ ଆସବାର୍ ଲାଗି। ଇଟା ହଉଛେ କଇଁ ବନ୍ଧ ବୋଲସନ୍। ଇନକେ ଇନ ଦେବତା ଅଛେ ରେ, କେହି ନି ଯିବ ବୋଲନ୍ ଯେ ଆମେ କେହି ନି ଯାଉଥାଇ ଇନକେ। ଇଆଡ଼ର୍ ବନ୍ଧ ଏଇଟା ଗାଧୁ। ପୁରା ସବୁ ଜିନିଷ୍ ଦେଖଲା ବେଲକେ ପୁରା ସେ ମେମୋରି ସବୁ ପୁରା ୟାଦଗାର ହେଇଗଲା। ବହୁତ ବଢ଼ିଆ ଲାଗଲା ଇ ସବୁ ଜିନିଷ୍ ମାନେ ଦେଖିକିନା। ବହୁତ ଦିନ ମୁଇଁ ଆମର୍ ଇଆଡ଼କେ ବି ନି ଆଉଥାଇ। ଏଇଟା ସମସ୍ତେ ଆସି ସାରିଥିଲେ ନ, ଖାଲି ମୁଇଁ ଥିଲି ଘରେ। ବେଲେ ବାପା ଏଇଟା ମତେ ଚାଲ୍ ଯଉନ ବେଲେ ଆର୍ ମତେ ବି ଆନି ପକଉଛନ୍ ନ। ବାଇକ୍ରେ ଯାଇଥିଲେ ମତେ ନେଇ। ବେଲେ ଏଇଟା ମୁଇଁ ଆସୁଛେଁ। ଏଇଟା ଦେଖ, ଆମର୍ ଆସିଗଲୁନ ଆମର୍ ବଗିଚା ପାଖ୍କେ। ଏଇଟା ହେ ଯେନ୍ ହ୍ୱାଇଟ୍ କଲର୍ ର ଘର୍ ଯେନ୍ ଦିଶୁଛେ ନି କେଁ, ହେଟା ଆମର୍ ଫାର୍ମ ହାଉସ୍ ଏ। ଦେଖ, ଏଇଟା ଆମର୍ ଚାଷ୍ କରାହେଇଛେ ଇନ, ଆଉ ଏଇଟା ମୁଗ ଚାଷ୍ କରାହେଇଛେ, ଆଉ ଇଆଡ଼େ ଫୁଲକୋବି ଚାଷ୍ କରାହେଇଥିଲା। ଦେଖୁନ୍, ଆମର୍ ପିକନିକ୍ ସ୍ପଟ୍, ଏଇଟା ଆମର୍ ଫାର୍ମ ହାଉସ୍ ଏ। ଆଉ ଆସିନି ଯେନ୍ତା ଦେଖିଲି ଆମର୍ ଟିଚକିଡ଼ି ଏଇଟା, ଇନ ସେ ମ୍ୟାଡ଼ାମ୍ ମାନଙ୍କର ଛୁଆମାନେ ଆଇଛନ୍ ବେଲେ ତାର୍ ସାଙ୍ଗେ ଏଇଟା ଖେଲୁଛେ। ସେମାନେ ସେ ଟେଡ଼ିଟେ ଧରିଥାନ୍ କୁକୁର୍, ସେ ଜିନିଷ୍କେ ଦେଖିକରି ପୁରା ଯେନ୍ ଖୁସି ଯେ ନି କହନ। ଇମାନଙ୍କର ସାଙ୍ଗେ ସେ କଣ୍ଠି ହେସି, ହେଡ଼େ ଚିଙ୍ଗରି ଅଛେ, ଇମାନଙ୍କର ସାଙ୍ଗେ ଖେଲୁଥାଇ। ଦେଖ କେତେ ମଜା କରୁଛନ୍ ଇମାନେ। ଆସୁନ୍ ସାର୍ ମତେ, ନା, ନା, ଦେଖ ମୁଇଁ ଇମାନଙ୍କର ସାଙ୍ଗେ ଖେଲୁଛେ ବୋଲି ମତେ ଦେଖଉଥିଲା। ଆରୁ ତାପରେ ଏଇଟା ସବୁ ଷ୍ଟାଫ୍ ଆସିଥିଲେ, ହାରାହାରି 50-60 ଜଣ ହେଇଯିବେ, ବନେ ଲୋକ୍ ଆସିଥିଲେ। ଏଟା ସବୁ ଇନ ସେ ମ୍ୟାଡ଼ାମ୍ ବି ଏଟା ଅଛନ୍, ସେ ୟେଲୋ କଲର୍ ଶାଢ଼ୀ ଯେନ୍ ପିନ୍ଧିକି ସାଇଡ଼୍ରେ ଅଛନ୍, ହେଟା ହଉଛନ୍ ଆମର୍ ହେଡ଼ମିଷ୍ଟ୍ରେସ୍ ମ୍ୟାମ୍। ଆଉ ଏଇଟା ଦେଖ, ଆମର୍ ଆମ୍ ବଗିଚା, କେତେ ବଡ଼ ବଡ଼ ଗଛ ମାନେ ଦେଖ, ବହୁତ ବଢ଼ିଆ ହେଇଛେ। ଦେଖ, ପାଖେ ବି ଗୁଟେ ଏନ୍ତା ଘର୍ ବନା ହେଇଛେ, ସେନ ସାମାନ ପତର ରଖବାର୍ ଲାଗି। ଟୋଟାଲ୍ ଦେଖ କେତେ ପୁରା ବହୁତ ବଢ଼ିଆ ଲାଗ୍ସି ଏଇ ଜାଗା ଆସ୍ଲେ। ଇନ ବଡ଼ ବଡ଼ ମାୟା ଗଛ ଅଛେ, ଯେନ୍ ପିଜୁଲି ବୋଲସନ୍। ସେ ହେଲେ ସେ ମାୟା ଆମେ କେଭେ ବି ଖାଇ ନି ପାରୁ, ସେଟା ସବୁ ମାକଡ଼ ଆରୁ ବାହାରିଆ ଲୋକ୍ ଖାଏସନ୍, ଇନୁ ଯେତେ କାମ୍ ଧାମ୍ କରସନ୍। ଏଇଟା ସବୁ ଆମର୍ ହାଇସ୍କୁଲ ଟିଚର୍ ମ୍ୟାମ୍ ମାନେ ଅଛନ୍, ଆଉ ସିଆଡ଼େ ସବୁ ସାର୍ ମାନେ ବସିଛନ୍ ଚେୟାରରେ। ଆରୁ ଏଇଟା ଦେଖ, ସେ କୁକୁର୍ ପଟିକେ ଧରିଛନ୍, କୁକୁର୍ ବୋଇଲେ ଟେଡ଼ିଟେ ଏଇଟା। ଆଉ ସେ ଆମର୍ ନିନି ସାଙ୍ଗେ ଏଇଟା ଖେଲା ଖୁଲି ଚାଲିଛେ। ଏ ନିନି ଏଇଟା ଯେ କୁନୁ ବେବି, କୁନୁ ବେବି ବୋଲି ସେଟାକେ ଛାଡ଼ୁ ନି ଥାଇ। ଆଉ ଏଇଟା ତାପରେ ଆମର୍ ହେଇଗଲା ଲଞ୍ଚ ଟାଇମ୍। ଏନ ଦେଖ, ଛତୁ ବନିଛେ, ତାପରେ ଖିରି ବନିଥିଲା, ତାପରେ ଏଇଟା ହଉଛେ ମିକ୍ସ ଭେଜ୍ ତରକାରୀ, ମଟନ୍, ତାପରେ ଏଇଟା ହଉଛେ ସଲାଡ୍, ଖଟା, ଡାଲି, ଭାତ, ମାଛ ଭଜା ଆଉ ଚିପ୍ସ, ଏତ୍କି କରାହେଇଥିଲା। ବହୁତ ବଢ଼ିଆ କରିଥିଲେ ମ୍ୟାଡ଼ାମ୍, thank you. ଆର୍ ମୋର୍ ବ୍ଲଗ୍ ଭଲ୍।